ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। କେନ୍ତା ଅଛ? କାଣା, ଭଲ୍ ଥିବେ ଆଜ୍ଞା? ଖରା ଯେନ୍ କରୁଛେ ମହାନ ମୁସ୍କୁଲ, ଘରେ ଶୋଇ ହଉଛେ ନେ କି ଦୁଆରେ ଶୋଇ ହଉଛେ ନେ, ଲାଇଟ୍ ଗଲେ ତ ମରା ସଙ୍ଗେ ସମାନ। ତ ଆଜିର୍ ଭିଡ଼ିଓରେ ମୁଇଁ ଆପଣକେ ବତାବି ଯେ ଇ ଯେନ୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯେତେ ବି ଆପଣମାନେ ଆବେଦନ କରିଥିଲେ, ଆର୍ ଦେଖନ୍, ଯେନ୍ଟାକି ଆଗରୁ ଆମେ ଆପଣକେ ବତେଇଥିଲୁ ଆଜ୍ଞା, ଏ ରିଲାଏନ୍ସ କମ୍ପାନୀର କହିଥିଲି ମୁଇଁ ଆପଣକେ, ପ୍ରତ୍ୟେକ ବ୍ଲକର ପ୍ରତ୍ୟେକ ନମ୍ବର ମାନେ ମୁଇଁ ଆପଣଙ୍କର କୋଅର୍ଡିନେଟର ନମ୍ବରଟା ଦେଇଥିଲି। ଆର୍ ଇଥ ଆଜିର୍ ଭିଡ଼ିଓରେ ମୁଇଁ ଆପଣକେ ବତାବି, ପ୍ରତ୍ୟେକ କମ୍ପାନୀର ନମ୍ବରଟା ଆପଣ ପାଇପାରବେ, ଯେନ୍ଟାକି ପ୍ରତ୍ୟେକ ବ୍ଲକର ନମ୍ବର ଆପଣ ନିଜର ମୋବାଇଲରେ ଚେକ୍ କରିପାରବେ ଆଜ୍ଞା। ଯେନ୍ଟା ଆରାମସେ ବୀମାର ଯେକୌଣସି ସମସ୍ୟାର ସମାଧାନ ଆପଣ ନିଜର ମୋବାଇଲରେ ନମ୍ବର ବାହାର କରିକି ତାଙ୍କ ସହିତ ଆପଣମାନେ ଯୋଗାଯୋଗ କରିପାରବେ। ଆପଣ ଅଞ୍ଚଳରେ କାଣା ଅସୁବିଧା ହେଲା, ଆପଣ ରିଜେକ୍ଟ ହେଇଛେ କି ନାଇଁ ହେବା, ଆପଣ ରିଜେକ୍ଟ ହେଲେ କେନ୍ତା କାଣା କରବେ, ଏନ୍ତା ବିଭିନ୍ନ ପ୍ରକାର ସମସ୍ୟା ଯାହା ବି ରହୁଛେ ଆପଣଙ୍କର PM ଫସଲ ବୀମା ଯୋଜନାରେ, ସେନ ସବୁ ଡାଟାଟା ଆପଣମାନେ ପାଇପାରବେ, ଯେନ୍ଟାକି ଆମର ପ୍ରତ୍ୟେକ ବ୍ଲକ ମାନକେ ଯେନ୍ ଅଫିସର ଆଜ୍ଞା ମାନେ ଅଛନ୍, ସେ ଅଫିସର ଆଜ୍ଞା ମାନଙ୍କ ସହ ଆପଣମାନେ କଥାବାର୍ତ୍ତା କରି କରି। ଆଗରୁ ମୁଇଁ ଆପଣକେ ବତେଇଥିଲି, କେବଳ ରିଲାଏନ୍ସ କମ୍ପାନୀର ଯେତେ ବି ଯେନ୍ ଯେନ୍ ଜିଲ୍ଲା ମାନକେ ନେଇଥିଲା, ସେ କମ୍ପାନୀ ବିଷୟରେ ମୁଇଁ ବତେଇଥିଲି। ଇଥର କିନ୍ତୁ ଅଲ୍ କମ୍ପାନୀ, ଆମର ଓଡ଼ିଶାରେ ଯେତେ ବି କମ୍ପାନୀ କାମ କରୁଛେ, ରିଲାଏନ୍ସ ହଉ କିମ୍ବା ଆପଣଙ୍କର SBI କିମ୍ବା HDFC Ergo company, ଏନ୍ତା ବିଭିନ୍ନ ପ୍ରକାର କମ୍ପାନୀ, ଯେନ୍ଟା ତିନିଟା କମ୍ପାନୀ ଆମର ଓଡ଼ିଶାରେ ଇ ବର୍ଷ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାଟା କ୍ଲେମ୍ କରବା। ତ ଯେନ୍ଟାକି ଆପଣମାନେ ଆବେଦନ କରିଥିଲେ ସରକାର ତରଫରୁ, ଯେନ୍ଟା ଫ୍ରି ଅଫ୍ କଷ୍ଟ ପ୍ରତ୍ୟେକ 2 ହେକ୍ଟର ପ୍ରତି ଆପଣଙ୍କର ମାଗଣାରେ ଦିଆଯାଇଥିଲା, ଯେନ୍ଟାକି ପର୍ ପ୍ଲଟ୍ରେ ଆପଣ ଟଙ୍କାଟେ ଲେଖା ପ୍ରିମିୟମ୍ ଦେଇଥିଲେ 2 ହେକ୍ଟର ପ୍ରତି, ଆର୍ 2 ହେକ୍ଟରରୁ ଅଧିକା ଯଦି ବାଇଞ୍ଚନ୍ ବୋଲେ ଯେନ୍ଟାକି ଆପଣ ପଇସା ଦେବାକୁ ପଡ଼ିଥିଲା। ତ ଏଇଥର ସେ ଯାହା ବି ହଉ, ଆପଣମାନେ କେନ୍ତା କରବେ, ପହିଲା ନିଜର ମୋବାଇଲଟା ଆପଣମାନେ କ୍ରୋମ୍ ବ୍ରାଉଜର ଅନ୍ କରିଦିଅନ୍, ଯେନ୍ଟା ପ୍ରତ୍ୟେକ ବ୍ଲକ, ପ୍ରତ୍ୟେକ କମ୍ପାନୀ, ଇଟା କେବଳ କଳାହାଣ୍ଡି ବୋଲି ନାଇଁ, ଇଟା ପ୍ରତ୍ୟେକ ବଲାଙ୍ଗୀର, ବରଗଡ଼, ପୁରୀ, ସୋନପୁର, କଟକ, ଢେଙ୍କାନାଳ, ଯାହା ବି ଅଛେ ଆମର ଓଡ଼ିଶାରେ ପ୍ରତ୍ୟେକ ଜିଲ୍ଲାର ଚାଷୀ ଭାଇମାନେ ନମ୍ବରଟା, ବ୍ଲକର ନମ୍ବର ପାଇପାରବେ। ତ ସେଥିର୍ଲାଗି ଆପଣକେ କିଛି ଟେନସନ୍ ନେବାର ନାଇଁ ନା, ଆପଣ କେବଳ ଫସଲ ବୀମା ଲେଖିକରି ସର୍ଚ୍ଚ କରିଦିଅନ୍ ମୋବାଇଲରେ। ଆପଣମାନେ ସ୍କ୍ରିନ୍ରେ ଦେଖିପାରୁଥିବେ, ଫସଲ ବୀମା ଲେଖିକରି ସର୍ଚ୍ଚ କରିଦେଲା ପରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ତାପରେ ଦେଖନ୍, PMFBY ଏତ୍କି ଲେଖିକରି ଆପଣମାନେ ସର୍ଚ୍ଚ କରିଦେବେ। ଯେତେବେଲେ ଏନ୍ତା ଲେଖିକରି ଆପଣମାନେ ସର୍ଚ୍ଚ କରିଦଉଛନ୍, ତ ଆପଣର ମୋବାଇଲରେ ଏଇଭଳିଆ ରିଡାଇରେକ୍ଟ ପଳେଇ ଆସବା, ଯେନ୍ଟାକି ତାର ଅଫିସିଆଲି ୱେବସାଇଟ୍ଟା ପଳେଇ ଆସବା। ଆଉ ଦେଖନ୍, ଏନେ ଗୋଟେ ଖୁସି ଖବର ଯେ ଏଇ ବୀମା ଇନ୍ସୁରାନ୍ସ କମ୍ପାନୀ ଯାହାକି ଆପଣଙ୍କର ଆଗରୁ ସାଇଟ୍ଟା ଯେନ୍ଟାକି ବନ୍ଦ କରିଦେଇଥିଲା, ମାସେ 2 ମାସ ଲାଗି ବନ୍ଦ କରିଦେଇଥିଲା, କିନ୍ତୁ ଏଥର ଯେନ୍ଟାକି ଆଉ ଥରେ ଓପନ୍ ହେଇସାରିଲାନ ସାଇଟ୍ଟା। ଆପଣମାନେ ଅଚିନ୍ତା ହେଇକରି ଯେକୌଣସି ଜିନିଷ ବି ଆପଣ ଚେକ୍ କରିପାରବେ। ତ ଏଥିଲାଗି ଆପଣ ନମ୍ବର ଯଦି କାଢ଼ବା ଲାଗି ଚାହୁଁଛନ୍, ତଲେ ଗୋଟେ ଅପସନ୍ ପଳେଇ ଆସବା, ଯେନ୍ଟାକି ଆପଣମାନେ ଦେଖିପାରବେ ସ୍କ୍ରିନ୍ର ସାମ୍ନାରେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଇନ୍ସୁରାନ୍ସ କମ୍ପାନୀ ଡାଇରେକ୍ଟର। ଏଇ ଜାଗାରେ ଆପଣମାନେ ଡାଇରେକ୍ଟଲି ଆପଣଙ୍କର କ୍ଲିକ୍ କରିପାରବେ। ମନେ ରଖନ୍, ଏଇ ଜାଗାରେ ଆପଣମାନେ କ୍ଲିକ୍ କରିଦିଅନ୍। ମୁଇଁ ଆପଣଙ୍କୁ ରାଉଣ୍ଡ ଚିହ୍ନ ଯେନ୍ ଦେଖାଉଛେ, ଆପଣମାନେ ସେନେ କ୍ଲିକ୍ କରିଦେଲେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ରିଡାଇରେକ୍ଟ ପଳେଇ ଆସବା। ପହିଲା ଆପଣମାନେ ଦେଖନ୍, ଇନେ ଯେନ୍ଟା କୁହାଯାଉଛେ, ଆପଣଙ୍କର ଦୁଇ ପ୍ରକାର ଅପସନ୍ ରହୁଛେ। ଗୋଟେ ହେଲା ଆମର ଖରା ମାସ ଯେନ୍ଟା ଧାନ ଚାଷ କରୁଛୁଁ, ରବି ରହୁଛେ, ଆଉ ଗୋଟେ ଯେନ୍ ଆମେ ଜୁନ୍ ଜୁଲାଇ ମାସ ଯେନ୍ଟା ଆବେଦନ କରିଥିଲୁ, ସେଟା ହେଲା ଖରିଫ। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ କରବେ। ଏବେ ମୁଇଁ ଖରିଫର କରିଦଉଛେଁ। ଖରିଫର କରିସାରିଲା ପରେ ଦେଖନ୍, ଇୟର୍ସ ଇନେ ମାଗବା। ତ ଆପଣ କେନ୍ କରବେ, ଇନେ ଆପଣକେ ଲେଖବେ ଆଜ୍ଞା। ଦେଖନ୍, ଆମେ ଯେହେତୁ 2023ରେ ଆମେ ଯେନ୍ଟାକି ଆବେଦନ କରିଥିଲୁ, ଆଉ 2023ରେ ଆପଣମାନେ କ୍ଲିକ୍ କର, 24ରେ କ୍ଲିକ୍ ନାଇଁ କରବେ, କାରଣ 24ରେ ଜୁନ୍, ଆପଣଙ୍କର ଜୁଲାଇ ମାସେ ହିଁ ଆବେଦନ ହେବା। ଇ କଥା ଗୋଟେ ବି ଧ୍ୟାନ ଦେଇଥନ୍, ଜୁଲାଇ ମାସେ ହିଁ ସେଟା ଧ୍ୟାନ ଆରମ୍ଭ ହେବା। ତ ମୁଇଁ ଆପଣକେ 23 କରିଦଉଛେଁ, 22 ଥିଲା, 23 କରିଦଉଛେଁ। ତାପରେ ଅଛେ ଦେଖନ୍, ସ୍କିମ୍ ଦଉଛେ। ସ୍କିମ୍ରେ ଦୁଇ ପ୍ରକାର ରହୁଛେ। ଗୋଟେ ହେଲା ଆପଣଙ୍କର ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା। ଇ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଉପରେ ଯେନ୍ଟା ରହୁଛେ, ସେଟା ସିଲେକ୍ଟ କରବେ। ତାପରେ ଦେଖନ୍, ଇଟା ଯେନ୍ଟା ଷ୍ଟେଟ୍ ରହୁଛେ, ଷ୍ଟେଟ୍ଟା ଆପଣମାନେ ଇନେ ସିଲେକ୍ଟ କରବେ, ଆମ ଓଡ଼ିଶା ସିଲେକ୍ଟ ଦେମା। ସିଲେକ୍ଟ ଦେଇ ସାରିଲା ପରେ ଦେଖନ୍, ଏଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ମୋବାଇଲରେ ପଳେଇ ଆସବା। ପଳେଇ ଆସଲା ପରେ ଦେଖନ୍, ଇନେ ଯେନ୍ଟାକି ବହୁତ ଗୁଡ଼େ ଡିଷ୍ଟ୍ରିକ୍ଟ ଅଛି, ଅନୁଗୁଳ, ବଲାଙ୍ଗୀର, ବାଲେଶ୍ୱର, ବରଗଡ଼, ଭଦ୍ରକ, ବୌଦ୍ଧ, କଟକ, ଦେବଗଡ଼, ଢେଙ୍କାନାଳ, ଗଜପତି, ଗଞ୍ଜାମ, ଜଗତସିଂହପୁର, ଯାଜପୁର, ଝାରସୁଗୁଡ଼ା, କଳାହାଣ୍ଡି, କନ୍ଧମାଳ, କେନ୍ଦ୍ରାପଡ଼ା, କେନ୍ଦୁଝର, ଖୋର୍ଦ୍ଧା, କୋରାପୁଟ, ମାଲକାନଗିରି, ମୟୂରଭଞ୍ଜ, ନବରଙ୍ଗପୁର, ନୟାଗଡ଼, ନୂଆପଡ଼ା, ପୁରୀ, ରାୟଗଡ଼ା, ସମ୍ବଲପୁର, ସୁବର୍ଣ୍ଣପୁର, ସୁନ୍ଦରଗଡ଼, ଯେନ୍ଟାକି ପ୍ରତ୍ୟେକ ଜିଲ୍ଲା ମାନେ ମେନସନ୍ କରାଯାଇଛେ। ତ ଏବେ ଆମେ ଚେକ୍ କର୍ମା ଯେକୌଣସି ଗୋଟେ ଜିଲ୍ଲା ଆଜ୍ଞା। ଗଲା ଥର ମତେ ବଲାଙ୍ଗୀରର ବେଶୀ କମେଣ୍ଟ ହେଇଥିଲା, ବଲାଙ୍ଗୀରର ଚାଷୀ ମାନଙ୍କର ଠାନୁ ବେଶୀ କମେଣ୍ଟ ହେଇଥିଲା। ଆପଣମାନେ ଆଜ୍ଞା ବହୁତ କମେଣ୍ଟ କରିଥିଲେ ଆମର ଯେତେବେଲେ ମୁଇଁ ରିଲାଏନ୍ସ କମ୍ପାନୀରେ ଦେଖଉଥିଲି। ତ ଆପଣଙ୍କର ବଲାଙ୍ଗୀର ରହୁଛେ ଯେନ୍ଟାକି SBI company, ଆପଣମାନେ ଯେନେ CSC ରେ ଅନଲାଇନ୍ କରିଛନ୍, ସେନେ ଆପଣମାନେ ପେପର ଥିବା, ସେ ପେପର ଦେଖିଦିଅନ୍, ଆପଣଙ୍କର SBI company ଅଛେ। ତ ତେଣୁକରି ଆମେ ଇନେ ବଲାଙ୍ଗୀରରେ କ୍ଲିକ୍ କରୁଛେଁ, ମୁଇଁ ଆପଣଙ୍କର ଡେମୋ ଲାଗି ଆପଣକେ ଦଉଛେଁ। ତାପରେ ଅଛେ ଦେଖନ୍, ବ୍ଲକ ଦେଇଛେ। ଇନେ ବ୍ଲକ ବଲାଙ୍ଗୀରର କେନ୍ କେନ୍ ବ୍ଲକ ଦେଖିପାରବେ: ଅଗଲପୁର, ବଲାଙ୍ଗୀର, ବଙ୍ଗୋମୁଣ୍ଡା, ବେଲପଡ଼ା, ତାପରେ ରହେଲା ଦେଓଗାଁ, ଗୁଡ଼ଭେଲା, ଯେନ୍ଟା କି ତେନ୍ତୁଲଖୁଣ୍ଟି ବୋଲି କହେସନ୍, ଖପ୍ରାଖୋଲ, ଲୋହେସିଙ୍ଗା, ମୁରିବାହାଲ, ପାଟନାଗଡ଼, ପଏଁତଲା, ସଏଁତଲା, ଟିଟଲାଗଡ଼, ତୁରେକେଲା। ଏତ୍କି ବ୍ଲକର ନମ୍ବର ଇଟା ଆପଣମାନେ ପାଇପାରବେ। ମୋର୍ ଯେକୌଣସି ଗୋଟେ ମୁଇଁ ଖାଲି ଦେଇ ଦଉଛେ, ଆପଣମାନେ ପୁରା ଲାଷ୍ଟ ପତେ ଦେଖୁନ୍, ତାପରେ ସବୁ ବୁଝିପାରବେ। କେବଳ ଡେମୋ ହିସାବେ ଆପଣଙ୍କୁ ଦେଇ ଦଉଛେ। ତାପରେ ଦେଖୁନ୍, ଆମେ ବଲାଙ୍ଗୀରର ଅଗଲପୁର ବ୍ଲକ ଉପରେ ଆମେ ସର୍ଚ୍ଚ କରୁଛୁଁ। ସର୍ଚ୍ଚ କରି ସାରଲା ପରେ ଦେଖୁନ୍, ଇନେ ଯେନ୍ଟା କି ପହଲା ଗୋଟେ ଅପସନ୍ ପଲେଇ ଆଉଛେ ଆଜ୍ଞା, ଯାହାକି name of company SBI General Insurance, ତାର ଟୋଲ୍ ଫ୍ରି ନମ୍ବରଟା ବି ଇନେ ଟୋଲ୍ ଫ୍ରି ନମ୍ବର ବି ଜାରି କରାଯାଇଛେ। ତାପରେ ଦେଖୁନ୍, ଯେନ୍ଟା କି ତାର କମ୍ପାନୀର ଆଡ୍ରେସ ବି ଦିଆଯାଇଛେ। ତାପରେ ବ୍ଲକ ଲେବୁଲ ଅଫିସର ଡିଟେଲ, ମନେ ରଖୁନ୍, ଯେନ୍ଟା କି ଏନେ ମେନସନ୍ କରାହେଇଛେ ବ୍ଲକ ଲେବୁଲ ଅଫିସର ଡିଟେଲ, ଯେନ୍ଟା କି ଆମର ବ୍ଲକ ଲେବୁଲରେ ଯେତେ ବି ଏ ବୀମା ଇନ୍ସୁରାନ୍ସର ଆଜ୍ଞା ମାନେ ରହୁଛନ୍, ତାଙ୍କର ଯେନ୍ଟା କି ନାଁଟା ମେନସନ୍ ବି ଅଛେ। ତଲକେ ଟିକେ ପଲେଇ ଆସବେ, ଦେଖୁନ୍, ଆପଣଙ୍କର ସାମ୍ନାରେ ମୁଇଁ ଦେଖେଇ ଦଉଛେ, ଯେନ୍ଟା କି ବ୍ଲକ ଲେବୁଲର ଆଜ୍ଞାଙ୍କ ନମ୍ବର, ଡିଷ୍ଟ୍ରିକ୍ଟ ଦେଲା, ତାପରେ ବ୍ଲକର ନାଁ ଅଗଲପୁର, ତାପରେ ତାଙ୍କର ରହେଲା ଯେନ୍ଟା କି ଆମର ନାଁଟା ବି ଇନେ ମେନସନ୍ କରାଯାଇଛେ, ଆଉ ତାଙ୍କର ମୋବାଇଲ ନମ୍ବର, ତାଙ୍କର ଇମେଲ ଆଇଡି ବି ଇନେ ମେନସନ୍ କରିଛେ। ଆପଣ ଇମେଲ ଜରିଆରେ କିମ୍ବା ଯେକୌଣସି ଜରିଆ ବି ଆପଣ ତାଙ୍କର ସହିତ ଯୋଗାଯୋଗ କରିପାରବେ। ତାପରେ ରହେଲା ଦେଖୁନ୍ ଡିଷ୍ଟ୍ରିକ୍ଟ ଲେବୁଲ, ଆପଣଙ୍କର ଡିଷ୍ଟ୍ରିକ୍ଟ ଲେବୁଲରେ ଯେନ୍ ଆଜ୍ଞା ମାନେ କାମ କରୁଛନ୍ ବଲାଙ୍ଗୀର ଜିଲ୍ଲାର ଡିଷ୍ଟ୍ରିକ୍ଟ ଲେବୁଲ ଅଫିସର ଡିଟେଲ, ଯେନ୍ଟା କି ଡିଷ୍ଟ୍ରିକ୍ଟର ନେମ୍ ବଲାଙ୍ଗୀର, ଆପଣଙ୍କର ତାଙ୍କର ଯିଏ ରହୁଛେ ଆମର କୋଅର୍ଡିନେଟର, ତାଙ୍କର ନାଁଟା ବି ଇ ଜାଗାରେ ମେନସନ୍ କରାଗଲା, ଆଉ ତାଙ୍କର ମୋବାଇଲ ନମ୍ବର, ତାଙ୍କର ଇମେଲ ଆଇଡିଟା ବି ଇ ଜାଗାରେ ମେନସନ୍ କରାଯାଇଛେ। ଇ ଭଳି ଆପଣଙ୍କର ଦେଖୁନ୍, ଷ୍ଟେଟ୍ ଲେବୁଲରେ ବି ଯଦି ଆମେ ଯଦି ନମ୍ବର ନେମା, ଆମ ଷ୍ଟେଟ୍ ଲେବୁଲରେ SBI କମ୍ପାନୀର ଯିଏ ରହୁଛନ୍, ତାଙ୍କର ଯେନ୍ ମେନ୍ ରହୁଛେ, ତ ତାଙ୍କର ଡିଟେଲ ବି ଦେଖିପାରୁଥିବେ, ତାଙ୍କର ସବୁ ନାଁ ମେନସନ୍ କରାହେଇଛେ, ଆଉ ତାଙ୍କର ମୋବାଇଲ ନମ୍ବର, ତାପରେ ତାଙ୍କର ଇମେଲ ଆଇଡି ବି ମେନସନ୍ କରାହେଇଛେ। ଏଇ ଭଳିଆ ଅଛେ। ଆଉ ଗୋଟେ ଯଦି ଆମେ ଦେଖିଦେମା, ବଲାଙ୍ଗୀରର ଆଉ ଗୋଟେ ଚେକ୍ କରିଦେମା, ଯେନ୍ଟା କି ବଲାଙ୍ଗୀରର କେନ୍ଟା ନେଲେ ଭଲ୍ ହେବା, ସବୁଠାରୁ ବେଶୀ କରି ଆଇସି ତୁରେକେଲା ଆଇସି, ତୁରେକେଲା ଲାଷ୍ଟକେ ଅଛେ। ହଁ, ତୁରେକେଲା ମୁଇଁ ଏନେ ସର୍ଚ୍ଚ କରୁଛେଁ। ତୁରେକେଲାରେ ଯେତେବେଲେ ଆମେ ସର୍ଚ୍ଚ କରୁଛୁଁ, ତ ଏଇ ଭଳିଆ ଇଣ୍ଟରଫେସଟା ପଲେଇ ଆଉଛେ। ତାପରେ ଦେଖୁନ୍, ଇନେ ଯେନ୍ଟା କି ତୁରେକେଲାର କେନ୍ ଆଜ୍ଞା ଅଛନ୍ ବ୍ଲକ ଲେବୁଲରେ, ବ୍ଲକ ଲେବୁଲରେ ଯେନ୍ ଆଜ୍ଞା ଅଛନ୍, ଦେଖୁନ୍, ତାଙ୍କର ଅଫିସରର ଡିଟେଲଟା ପଲେଇ ଆଉଛେ। ଆଉ ଇନେ ଯେନ୍ଟା କି ବଲାଙ୍ଗୀରର ତୁରେକେଲାର ରହୁଛନ୍, ତାଙ୍କର ବ୍ଲକର ନମ୍ବର ବି ଇ ଜାଗାରେ ଶୋ କଲା। ତାଙ୍କର ନମ୍ବର ଇନେ ଆପଣମାନେ ଏନ୍ତା ହିସାବେ ତାଙ୍କର ମୋବାଇଲ ନମ୍ବର ବି କାଢ଼ି ପାରବେ। ତାଙ୍କର ମୋବାଇଲ ନମ୍ବର ବି ଦେଖିପାରୁଥିବେ, ବ୍ଲକ ଲେବୁଲର ମୋବାଇଲ ନମ୍ବର, ଯେତେ ବି ଆଜ୍ଞା ମାନେ ବ୍ଲକ ଲେବୁଲରେ କାମ କରୁଛନ୍। ଆର୍ ଆପଣମାନଙ୍କ ବହୁତ ଗୁଡ଼େ କମେଣ୍ଟ ଥିଲା, ଭାଇ, ଆମର SBI କମ୍ପାନୀର ବ୍ଲକର ନମ୍ବର ଦିଅ ବୋଲିକରି। ତ ଦେଖୁନ୍, ଯେତେବେଲେ ମୁଇଁ ଆପଣଙ୍କର ସର୍ଚ୍ଚ କରୁଥିଲି, ସେ ସମୟ ଭିତରେ କୌଣସି ନମ୍ବରଟା ଶୋ ନାଇଁ ହଉଥେ, ସେଥିଲାଗି ମୁଇଁ ଆପଣକେ ନମ୍ବରଟା ପ୍ରୋଭାଇଡ଼ ନାଇଁ କରିଥେ। ତାପରେ ରହିଲା ଆମେ ଅଲଗା ଜିଲ୍ଲା ଗୋଟେ ଭିଜିଟ୍ କର୍ମା, ଯେନ୍ଟା କି ଯେକୌଣସି ଗୋଟେ ଜିଲ୍ଲା, ଇ ଭିତରୁ କେନ୍ ଜିଲ୍ଲାଟା ବେଶୀ କମେଣ୍ଟ ଆଇସି। ଆମର ଗଲା ରାୟଗଡ଼ା ଗୋଟେ ବେଶୀ କମେଣ୍ଟ ଆଇସି, ରାୟଗଡ଼ା ବି ଦେଖିଦେମା, ରାୟଗଡ଼ା ବି ଦେଖିଦେମା। ହଁ, ରାୟଗଡ଼ା। ତାପରେ ଇନେ ସର୍ଚ୍ଚ କର୍ମା ଯେତେବେଲେ, ସର୍ଚ୍ଚ କଲେ ବି ଏଇ ଭଳିଆ ରାୟଗଡ଼ାର ବି ପଲେଇ ଆଉଛେ। ତ ଆପଣମାନେ ହିସାବେ ନମ୍ବରଟା ବି କାଢ଼ି ପାରବେ। ନାଇଁ, ରାୟଗଡ଼ାର କେବଳ ଫୁଟୁର ଜେନେରାଲ ଇନ୍ସୁରାନ୍ସ, ରାୟଗଡ଼ାର କୌଣସି ନାଇଁ ଆସବା ଆପଣଙ୍କର ବ୍ଲକର। ଆଉ ଗୋଟେ ରହିଲା ଆମର କେନ୍ଟା ବେଶୀ କମେଣ୍ଟ ରହିସି, ଆମର ସମ୍ବଲପୁର, ସମ୍ବଲପୁର ଗୋଟେ ବି ବେଶୀ କମେଣ୍ଟ ରହୁଛେ। ଆପଣଙ୍କର ମୁଇଁ ଚେକ୍ କରିଦଉଛେ ଏନେ। ହଁ, ସମ୍ବଲପୁର ଦେଖମା, ସମ୍ବଲପୁରର ବି SBI general insurance company, ଆପଣଙ୍କର ବି ଯେନ୍ଟାକି ଡିଷ୍ଟ୍ରିକ୍ଟର କୋଅର୍ଡିନେଟର ନମ୍ବର ବି ଆପଣମାନେ କାଢ଼ି ପାରବେ। ସମ୍ବଲପୁର ଜିଲ୍ଲା SBI କମ୍ପାନୀର ଆପଣମାନେ ତାଙ୍କର ନମ୍ବର ବି ଦେଖିପାରୁଥିବେ, ଆପଣଙ୍କର ବ୍ଲକର ନମ୍ବର ଏଇ ହିସାବେ କାଢ଼ି ପାରବେ। କେବଳ ଫୁଟୁର କମ୍ପାନୀର ନାଇଁ କରିପାରୁନ୍, କେବଳ SBI, ତାପରେ ରିଲାଏନ୍ସ କମ୍ପାନୀ, ଆଉ ଯାହାକି ଆପଣଙ୍କର ଦୁଇଟା କମ୍ପାନୀ କେବଳ କାଢ଼ି ପାରୁଛନ୍। ତ ଏଇ ହିସାବେ ଆପଣ ନିଜ ନିଜ ଜିଲ୍ଲାର ବ୍ଲକର ନମ୍ବର ମାନେ କାଢ଼ି କରି ଆପଣମାନେ ଆଜ୍ଞାମାନଙ୍କ ସହ ଯୋଗାଯୋଗ କରିପାରବେ। ଆପଣଙ୍କର ଯାହା ବି ପ୍ରୋବ୍ଲେମ୍ ଅଛେ, ତାଙ୍କର ସହିତ ଆପଣମାନେ ବୁଝାବୁଝି କରିକି ଆପଣ ସମସ୍ୟାର ସମାଧାନ କରିପାରବେ। ଆପଣ ଅଞ୍ଚଳରେ କେତେ କ୍ରପ୍ କଟିଂ ଗଲା, କାଣା ହେଲା, ସବୁ ଡିଟେଲ୍ ଆଜ୍ଞାମାନଙ୍କର ପାଖେ ଅଛେ। ତ ଆପଣ ହିସାବେ ଆପଣ ବୁଝିପାରବେ ଆଜ୍ଞା। ତ ଏଇ ହିସାବେ ଯଦି ଆମେ ଦେଖମୁ ତେବେ ତାହେଲେ ଏଇଟା ଚାଷୀମାନଙ୍କର ଲାଗି ବହୁତ ଟିକେ ସୁବିଧା ବି ହେଲା। ଯେକୌଣସି ସମସ୍ୟା ହେଲା ବେଲେ ନିଜର ବ୍ଲକର ଲୋକକେ ଆଜ୍ଞା ଯାଇକରି ଆପଣମାନେ ଭେଟି କରି ବି ଯାହା ଯାହା ପ୍ରୋବ୍ଲେମ୍ ଅଛେ ଆପଣ ତାଙ୍କର ଫିଜିକାଲ୍ ବି ଭେଟି ପାରବେ। ଯା ଫିଜିକାଲର ଅର୍ଥ ହଉଛେ ଆପଣ ଡାଇରେକ୍ଟ ହ୍ୟାଣ୍ଡ ସାମ୍ନା ସାମ୍ନି ଭେଟି କରି ବି ଆପଣ ଯାହା ଯାହା ସମସ୍ୟା ଥିବା ବୀମା ଇନ୍ସୁରାନ୍ସର ଆପଣ ଡକୁମେଣ୍ଟ ବି ତାଙ୍କୁ ସବମିଟ୍ କରିପାରବେ। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆପଣମାନେ କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ ଆଜ୍ଞା।